ସୋ ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଉମ୍ମିଦ କରୁଛେଁ ସମସ୍ତେ ବଢ଼ିଆ ଏକା ଥିବ। ଆଉ ମୁଇଁ ଭଲ୍ ଅଛେଁ। ତମର 365 ଡେ ବ୍ଲଗିଂ ଚ୍ୟାଲେଞ୍ଜର 118 ନମ୍ବର ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ତ ସବୁଦିନ ଭଳିଆ ଆଜି ବି ସକାଲୁ ସକାଲୁ ବାସି ପଖାଲ ଖାଇ ଖୁଆ କରି ଆମେ ବାହାରି ଆଲୁ ଆମର ଯୁଦ୍ଧ କ୍ଷେତ୍ରକେ। ଯୁଦ୍ଧ କ୍ଷେତ୍ର ବୋଇଲେ ଆମର କାମ ସାଇଟ୍‌କେ ହୋ। ତ ଇ ଜାଗାରେ ଏକା ଆଜିର କାମ ଚାଲବା। ଆଉ ଆଜି ବୋଲି ନାଇଁ, ଆଜିକେ 10 ଦିନ ହେଇଗଲାନ ଇ ଜାଗାରେ ଏକା ପ୍ଲାଷ୍ଟର କାମ ଚାଲିଛେ। କାମ ତ ବହୁତ ଅଛେ, ଯେନ୍ଟା କି ଆଗକେ ବ୍ଲଗ୍‌ରେ ଦେଖମା। ବାକି ତାର ଆଗରୁ ମତେ ପଡ଼ିଗଲା ବାଇକ୍ ଭରାବାର କାମ। କାଏଁ ଯେ ବୋଇଲେ ବାଇକ୍ ନାଇଁ ଭରାଲେ ଆମର କାମ ବି ଷ୍ଟାର୍ଟ ନାଇଁ ହୁଏ। କାଏଁ ଯେ ବୋଇଲେ ଆମେ ଯେନ୍ ଜାଗାରେ ମସଲା ସାନସୁ, ସେ ଜାଗାରେ ଏକା ଆମର ମାଲିକ ତାଙ୍କର ଦୁଇ ଦୁଇଟା ବାଇକ୍ ରଖିଦେଇଛନ୍। ତ ବାଇକ୍ ନାଇଁ କାଢ଼ବାର୍ ତକ୍ ଆମକୁ ମସଲା ସାନବାର୍ ଲାଗି ବି ବହୁତ ପ୍ରୋବ୍ଲେମ୍ ହେବା। ତ ଫାର୍ଷ୍ଟ ବାଇକ୍ ଭରି ଦେସି, ତାପରେ ଯାଇକି ଆମର କାମ ଷ୍ଟାର୍ଟ କରସୁଁ। ଜାଣା ବି କହ ଭାଇ, ତୁମେ କାମ ସାଇଟ୍‌କେ ଯେତେ ସକାଲୁ ଆସଲେ ବି କାମ ଧରୁନ୍ ଧରୁନ୍ ଘଣ୍ଟେ ୟା ତ 1.5 ଘଣ୍ଟା ଲେଟ୍ ହେଇଯାଏସି। କାଏଁ ଯେ ବୋଇଲେ ସେ ଜାଗାକେ ପହଲା ସଫା କରବ, ତାପରେ ବାଏଲ୍ ମସଲା ବନାବ, ବହୁତ ସାରା ପ୍ରୋସେସ୍ ଅଛେ। ତ ଚାଲ, ପ୍ଲାଷ୍ଟର କଲା ବେଲକେ ଗୁଟେ ଲେବରର କାଣା କାମ, ତାହାକେ କାଣା କାଣା କରବାକେ ପଡ଼ସି, ସବୁ ଜିନିଷ ଗୁଟେ ଗୁଟେ ଆଜି ଭିଡ଼ିଓ ମାଧ୍ୟମରେ ତୁମର ସାଙ୍ଗେ ସେୟାର କରମି। ଫାର୍ଷ୍ଟ ତ ଗଲା କାଲି ଯେନ୍ ମସଲା ଉଲି ଯାଇଥିସି, ସେଟାକେ ଆମକୁ ଫେର୍ ଥରେ ଚଲାବାକେ ପଡ଼ସି। କାଏଁ ଯେ ବୋଇଲେ ପ୍ଲାଷ୍ଟର କାମରେ ଭାଇ ଟିକେ ମୁଡ଼ା ମସଲା କି ଗୁଡ଼ି ମାଟି ଥିବା ବୋଇଲେ ସେଟା ଟିକେ ଭଲ୍ ନାଇଁ ହୁଏ, ତ ସେଥିର୍ଲାଗି ଆମକୁ ଆଉ ଥରେ ଚଲାବାକେ ପଡ଼ସି। ଆଉ ଆଜିକା ହେନ୍ତି ବି ଆମେ ଦୁଇ ଜଣ କାମ କରବାର୍ ଲାଗି ଆସିଥିଲୁ, ଜଣେ ହେଲା ମିସ୍ତ୍ରୀ ଆଉ ଜଣେ ଲେବର। ଆଉ ଜାନିଛ, ଏକଲା ଏକଲା ବାଏଲ୍ ମସଲା କେନ୍ସିଟା ବି ଚଲେଇ ନାଇଁ ହୁଏ, ତ ଆମର ମିସ୍ତ୍ରୀ ଦା ବି ମତେ ଟିକେ ଟିକେ ହେଲ୍ପ କରୁଥିଲେ। ପହଲା ତ ବାଏଲ୍ ବି ଦୁହାରି ଲାଗଲେ, ଆଉ ଇହାଦେ ଆମକୁ 10 ଗାମଲା ବାଏଲ୍ ଦୁହାରବାର ଅଛେ ଗୁଟେ ବସ୍ତା ସିମେଣ୍ଟରେ ସାନି କରି ଜଲ୍ଦି ଜଲ୍ଦି କାମ ଷ୍ଟାର୍ଟ କରବାର ଅଛେ। ଆଉ ଯେହେତୁ ଦୁଇ ଜଣ ମିଶିରି ବାଏଲ୍ ଦୁହାରୁଥିଲୁ ଆଉ ଆମକୁ ଖାଲି 10 ଗାମଲା ଏକା ବାଏଲ୍ ଦୁହାରବାର ଥିଲା, ତ ବେଶୀ ଟାଇମ୍ ନାଇଁ ଲାଗଲା, ଘାଏକେ ଏକା ବାଏଲ୍ ଦୁହାରିଥିଲୁ। ତ ଏବେ ହେନ୍ତା କାମ କିଛି ନାଇଁନ, ଏବେ ଖାଲି ମସଲା ସାନବାର ଅଛେ। ମସଲା ସାନି ସାରଲା ପରେ ଯାଇକରି ସବୁ କାମ। ତ ଫାର୍ଷ୍ଟ ମିସ୍ତ୍ରୀ ଦା ସାଙ୍ଗେ ଗୁଟେ ବସ୍ତା ସିମେଣ୍ଟ ଆନି ଆସୁ, ତାପରେ ମିସ୍ତ୍ରୀ ଦା ତାକର କାମରେ ଲାଗସନ୍ ଆଉ ମୁଇଁ ମୋର କାମରେ ଲାଗସି। ତାପରେ ଷ୍ଟାର୍ଟ ହେଇଯାଏସି ଅସଲି ଖେଲ। ଦେଖ ଭାଇ, ତୁମେ ଯେନ୍ସି କାମ ବି କର, ସେଟା ଡିଫିକଲ୍ଟ କାମ ବି ହଉ କି ଆସାନ କାମ ବି ହଉ, ସେ କାମ ଯଦି ତୁମେ ବାରମ୍ବାର କରୁଛ, ସେ କାମ କରବାର୍ ଲାଗି ତୁମକୁ ବେଶୀ ଟାଇମ୍ ନାଇଁ ଲାଗେ, ତୁମେ ଆରାମସେ ଜଲ୍ଦି ଜଲ୍ଦି ସାରିଦେବ। ଯେନ୍ତା କି ଦେଖ, ମୁଇଁ ବହୁତ ଦିନ ହେଲା ଲେବର କାମ କରୁଛେଁ, ତ ମତେ ମସଲା ସାନବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ। ଏଟା ଟାଇମ୍ ଲାପ୍ସ ହେଇଛେ ବୋଲି ନାଇଁ, ତ ମୁଇଁ ବିନା ଟାଇମ୍ ଲାପ୍ସରେ ବି ଜଲ୍ଦି ଜଲ୍ଦି ମସଲା ସାନି ଦେସି। ତ ଫାଇନାଲି ଦେଖ, ଆମର ମସଲା ହେଇଗଲା ରେଡି, ଶୁଖା ମସଲା ବି ତ ହେଇଗଲା ରେଡି। ଚାଲ, ଏବେ ଗୋଟେ ଛୋଟ କୁଆଁଟେ କୁଣମା ଗାଧବାର୍ ଲାଗି। ସତେ ବୋଲୁଛ କେଁ? ନାଇଁ ହୋ, ଗାଧବାର୍ ଲାଗି ନାଇଁ, ମସଲାରେ ପାଏନ୍ ଦେବାର୍ ଲାଗି। ତ ହଁ ଭାଇ, ମସଲା ରେଡି ହେଇଗଲା। ତ ଇନେ ଏବେ ପାଏନ୍ ଦେବାକେ ପଡ଼ବା, ଆଉ ତିନ୍‌ରୁ ଚାର୍ ଗାମଲା ତକ୍ ପାଏନ୍ ଦେବାକେ ପଡ଼ବା। ଗାମଲା ନାଇଁ ହୋ, ଜାର୍‌ରେ ପାଏନ୍ ଦେବାକେ ପଡ଼ବା। ମୁଇଁ ଖାଲି ଜଷ୍ଟ ଘୁମେଇ ଫିରେଇ କହୁଛେଁ। ତ ହଁ ଭାଇ, ମସଲାରେ ପାଏନ୍ ଦେଲା ବେଲକେ ଟିକେ ଭାବି ଚିନ୍ତି କରି ବହୁତ ହିସାବ କିତାବରେ ଦେବାକେ ପଡ଼ୁଛି। କାଏଁ ଯେ ବୋଇଲେ ଯଦି ମସଲାରେ ବେଶୀ ପାଏନ୍ ହେଇଗଲା ନାଇଁ ଭାଇ, ତ ଏତକର ପ୍ଲାଷ୍ଟର କରବାର୍ ଲାଗି ବହୁତ ଅସୁବିଧା ହେସି, ଘଣ୍ଟା ଘଣ୍ଟା ଲାଗିଯାଏସି। କାଏଁ ଯେ ବୋଇଲେ ପ୍ଲାଷ୍ଟର ମାରଲାଟା ସବୁ ମସଲା ତଲେ ପଡ଼ିଯାଏସି। ତ ମସଲା ତ ବୁତରିଲା, ଏବେ ଚାଲ ଆଉ ଗୁଟେ ନୂଆ କାମଟେ ଷ୍ଟାର୍ଟ କରମା। ନୂଆ କାମ ବୋଇଲେ ଆମେ ଗୁଟେ ବାଲ୍ଟିରେ ବାଲ୍ଟିନେ ଘୋଲ୍ ବନାମା, ଯେନ୍ଟା କି ଦେଖ, ବାଲ୍ଟି ଟିକେ ମଇଲା ହେଇଥିଲା, ତ ଫାର୍ଷ୍ଟ ସଫା କରିଦେଲି, ତାପରେ ଅଧା ବାଲ୍ଟି ପାଏନ୍ ନେଲି, ତାପରେ ଇନେ କର୍ନି କର୍ନି କରି ସିମେଣ୍ଟ ଦେମି, ମାନେ ଘୋଲ୍ ହେବାର୍ ତକ୍ ବୋଲ। ତାପରେ ଘାଣ୍ଟି ଘୁଣ୍ଟା ଦେଲାକେ ଟିକେ ଆମର ଘୋଲ୍ ବି ହେଇଯାଏସି ରେଡି। ଘୋଲ୍ ତ ହେଇଗଲା ରେଡି, ତ କାମ ସଲା ଆଉ। ହେନ୍ତା ଭାବୁଛ କେଁ? ନାଇଁ ଭାଇ, ବହୁତ ସାରା କାମ ଅଛେ। ଏଟା ତ ଜଷ୍ଟ ଟ୍ରେଲର ଥିଲା, ପିକ୍ଚର ବି ବାକି ଅଛେ। ତ ଘୋଲ୍ ବନେଇ ସାରଲା ପରେ ଫେର୍ ଆମେ ମସଲା ସାନି ଯାଏସି। କାଏଁ ଯେ ବୋଇଲେ ଦେଖ ଭାଇ, ଭଲସେ ମସଲା ନାଇଁ ସାନଲେ ଆମର ଦାଦା ଘରେ ବହୁତ ବହୁତ କଥା ଶୁନାସନ୍। ତ ମସଲା ସାନି ସୁନା ସାରଲା ପରେ ଫେର୍ ଗୋଡ଼ ଧୋଇ ଦେସି। କାଏଁ ଯେ ବୋଇଲେ ଯଦି ତୁମର ଗୋଡ଼ ମସଲା ହେଇଥିବା ଭାଇ, ସିମେଣ୍ଟ ହେଇଥିବା ବୋଇଲେ ଗୋଡ଼ ଚୋରି ଦେସି। ତ ତାନୁ ଭଲ୍ ଭାଇ ଆଡଭାନ୍ସରୁ ମାନେ ନିଜର କେୟାର ନିଜେ କରବାର କଥା ଆଉ ଗୋଡ଼ ଟିକେ ଧୋଇ ଦେବାର କଥା। ଆଉ ଜାନିଥିବ ଆମର ଭାରତ ବାଲେ କେତେ ଯୁଗାଡ଼ୁ ଯେ ସବୁ ଜିନିଷକେ ଯୁଗାଡ଼ କରି କାମ ଚଲେଇ ଦେସନ୍। ତ ମୁଇଁ ବି ବୁହି ଆନଲି ଗୁଟେ ଜୁହ୍ନା ସିଲିଣ୍ଡର, ଆଉ ଇ ଜୁହ୍ନା ସିଲିଣ୍ଡର କାଁ କରମୁ ସେଟା ଆଗକେ ବ୍ଲଗ୍‌ରେ ଦେଖବାକେ ମିଲିଯିବା। ତାପରେ ଯାଏସି ଦୁଇ ଫାଲ ପଟା ଆନବାର୍ ଲାଗି। ଦୁଇ ଫାଲ ସାଇଜର ପଟା ଆନବାର୍ ଲାଗି ଭାଇ ମତେ ବହୁତ ଖୋଜବାକେ ପଡ଼ୁସି। ତାପରେ ବହୁତ ଖୋଜଲା ପରେ ମିଲି ଯାଏସି ମତେ ପଟା, ଯେନ୍ଟା କି ଆମର ମିସ୍ତ୍ରୀ ଦା ଘରକୁ ଦେମି ବୋଲେ। ଆଉ ମିସ୍ତ୍ରୀ ଦା ଏଇଟା କାଁ କରବେ ବୋଲେ ତାଙ୍କର ହାଇଟ୍ ବଢ଼ାବେ। ତାଙ୍କର ବୋଲେ ନିଜର ହାଇଟ୍ ନାଇଁ ହୋ, ତାଙ୍କର ଭାଡ଼ାର ହାଇଟ୍। କାଏଁ ଯେ ବୋଇଲେ ଯେନ୍ କାନ୍ଥି ଆମକୁ ପ୍ଲାଷ୍ଟର କରବାର ଅଛି, ସେ କାନ୍ଥି ଟିକେ ହାଇଟ୍‌ରେ ଅଛି, ଆଉ ତଲୁ ଥାଇକରି ସେ କାନ୍ଥିକେ ପ୍ଲାଷ୍ଟର କରି ନାଇଁ ହୁଏ, ସେଥିର୍ଲାଗି ଆମକୁ ଗୁଟେ ଛୁଟିଆ ଭାଡ଼ାଟେ ବନାବାକେ ପଡ଼ବା। ଆଉ ଯେନ୍ ଭାଡ଼ାରେ କି ଆମର ମିସ୍ତ୍ରୀ ଦା ଠିଆ ହେଲେ ବି ଆଉ ସେନେ ପଡ଼ଲେ ବି ମତେ କିଛି ଫରକ ନାଇଁ ପଡ଼େ। ତାପରେ ଷ୍ଟାର୍ଟ ହେଇଯାଏସି ଆମର ମିସ୍ତ୍ରୀ ଦାର କାମ। ପହଲା ତ ଆମର କାନ୍ଥିରେ ଦେସନ୍ ପାଏନ୍, ତାପରେ ଦେସନ୍ ଘୋଲ୍, ତାପରେ ମତେ କହେସନ୍ ମସଲା ଆନ୍। ତ ମିସ୍ତ୍ରୀ ଦାର ଅର୍ଡର ଶୁନି ସାରଲା ପରେ ମୁଇଁ ବି ଯାଏସି ବିନା ଟାଇମ୍ ୱେଷ୍ଟ କରି ମସଲା ନେଇ। ଆଉ ଦେଖ, ଏଇଟା ମସଲା ଯୋଉ ରହୁଛେ, ଯାଇକରି ଦେଇଦେଲେ ଭାଇ ମୋର ବି ଟେନସନ୍ ଖତମ। ଏତକର ଯାହା ବି କରବି ଆମର ମିସ୍ତ୍ରୀ ଦା ଏକା ତାକର କାମ କରବି। ତ ହଁ ଭାଇ, ଏତକି ଏକା ଆମର ଲେବର ମାନଙ୍କର କାମ ସକାଲୁ ସକାଲୁ ଯେନ୍ଟା ଥିସି ବୋଲ। ତାପରେ ମିସ୍ତ୍ରୀ ଦା ଜୁହାର କରି ପ୍ଲାଷ୍ଟର କରବାଟା ଷ୍ଟାର୍ଟ କରିଦେଲେ। ଆଉ ଦେଖ, ବହୁତ ଜଲ୍ଦି ଫଟାଫଟ ଏକା ପ୍ଲାଷ୍ଟର ପିଟି ଦେସନ୍ ଭାଇ। ଏତକର ମତେ ବସବାର୍ ଲାଗି ଟିକେ ଟାଇମ୍ ମିଲିଯିବା, ତ ରେଷ୍ଟ ବି ମିଲିଯିବା। मिस्त्री दादा, खाना खाने के बाद कौन सा मारेंगे प्लास्टर? और काम तो नहीं दिख रहा है। और क्या काम है? सब तो कंप्लीट हो गया है ना? ये है, टिका को मारना है, वो टिका को मारना है, देखिए। ये वाला? हाँ, इसको मारना है। और ये दीवार पूरा है, इस टिका को भी मारेंगे। ये टिका को, ये टिका को। इस सब को मिला के बड़ टिका को करेंगे। हाँ। ठीक है, ठीक है, जल्दी जल्दी मारो। भूख लगी है, खाना खाने जाएंगे। भूख लगी है। खाना खाने के आने के बाद वो टिका को सरेंगे, समझे भैया? ତ 5 ଘଣ୍ଟା କାମ କରି ସାରଲା ପରେ ଏଛେନ୍ ହେଇଗଲା ଖାଇ ଛୁଟି। ଟାଇମ୍ ହେଲାନ 1:30। ଆଜି ଟିକେ ଜଲ୍ଦି ନା ହେଇପାରିଲା ଖାଇ ଛୁଟି। କାଁ କରି ବୋଇଲେ ଟିକେ ଛିଟିଆ କାମ ରହିଗଲା, ହେଥିର୍ ଲାଗି। ତ ଏଛେନକା ଯାଉଛୁ ଆମେ ଖାଇ ଛୁଟି, ଲକ୍ଷ୍ମଣ ଭାଇ ସାଙ୍ଗେ ଆମେ ଖାଇ ଯାଉଛୁ। ଆସ୍ମୁ, ଖାଇକିରି ଆସ୍ମୁ 3 ବଜେ, ତାପରେ ଫେର୍ କାମ ଷ୍ଟାର୍ଟ ହେବା। କାମ କରମୁ ଆଉ। ଭାଇ, କାଣା କହିଲେ, ଜଲ୍ଦି ଜଲ୍ଦି କାମ ସାର, ଜଲ୍ଦି ଜଲ୍ଦି କାମ ସାର, ମାଲିକ ଭୋକ ଲାଗଲା। ଆର୍ ମନାତି ନାଇଁ ଭାଇ, ପୁରା ରେତିନୁ ଯେନ୍ ବନେଇ କରି ବୁଝିଲ କେଁ? ମୋର୍ ଭାଇ ଟିକେ ଆଜି ଜହ ବେଲ୍ ହେଇଗଲା ଯେ ପୁରା ଭୁକେ କାନ୍ଦି ପକାଲେନ। କାଁ କରମା? ମାନେ ନନ୍ ଷ୍ଟପ୍ 5 ଘଣ୍ଟା ତ ଦେଖ ଇଆଡ଼େ ଖେଳେ, ମାନେ 5 ଘଣ୍ଟା ହେଲା ଏଟା ଖାଇ ଆସିଛୁ। ଆଉ କାଣା କହେମି କହ, ଏନ୍ତା ତ ଜାନୁଛ ତ ତମେ ସବୁ, ଆଉ କାଣା କହେମି। ଆମର ମିସ୍ତ୍ରୀ ଭାବରେ କେନ୍ତା କାମ କରସନ୍, ତାଙ୍କର ସାମନେ ଟିକେ କହି ନାଇଁ ହୁଏ, ଅଲଗା ଟାଇମ୍ରେ କହେମି ଆଉ। ତ ଖାନା ପିନା ଖାଇ ସାରିକରି 1 ଘଣ୍ଟା ରେଷ୍ଟ ନେଲା ପରେ ଫେର୍ କେ ଆମେ ପଲେଇ ଆସୁ କାମ ସାଇଟ୍‌କେ। ଆଉ ମୁଇଁ ଦେଖସି ଦୁଇଟା କ୍ୟୁଟ୍ କ୍ୟୁଟ୍ ବାଛୁରୀ ଭାଇ, ଯେନ୍ଟା କି ରେଡ୍ କଲର୍ ଅଛନ୍, ଦେଖ ତୁମର ସାମ୍ନାରେ ଅଛନ୍। ଆଉ ଏତେ ସୁନ୍ଦର ଥିଲେ ଆର୍ ଏତେ ସୁନ୍ଦର ହିସାବେ ଖେଲୁଥିଲେ ଯେ ନାଇଁ କହନ। ଆଉ ଟିକେ ଆଗରୁ ଇ ଦୁଇ ଜଣ ଭାଇ ବାଏଲ୍ ଖାଉଥିଲେ, ବୁଝିଲ? ମୁଇଁ ଯେତେବେଳେ କ୍ୟାମେରା ଅନ୍ କଲି, ସେତେବେଳେ ବାଏଲ୍ ଖାଇବାଟା ବନ୍ଦ କରିଦେଲେ। ଆଉ ଦେଖ, ତାଙ୍କର ପାଖକେ ଯାଉଛେ ଯେତେବେଳେ, ସେତେବେଳେ ପପି ଦିଆ ଦୁଇ ହଉଛନ୍। ତ ବାଛୁରୀ ମାନଙ୍କର ସାଙ୍ଗେ ଖେଲବାର୍ ଲାଗି ଯେତେବେଳେ ମୁଇଁ ତାଙ୍କର ପାଖକେ ଗଲି, ଦେଖିଲି ଯେ ଆଉ ଗୁଟେ ବାଛୁରୀର ବେଙ୍କରେ ଗୁଟେ ବହୁତ ବଡ଼ ଗୁରିଆ ଥିଲା, ଯେନ୍ଟା ଦେଖିକି ମତେ ବହୁତ ଗୁଲଗୁଲା ଲାଗଲା ଆଉ ମତେ ହିଟାବାର୍ ଲାଗି ଇଚ୍ଛା ଲାଗଲା। ତ ତାର ପାଖକେ ଯାଉଥିଲି ହିଟାବାର୍ ଲାଗି, ତ ବାଛୁରୀଟା ମତେ ଦେଖିକରି ବହୁତ ଡରିକରି ସାୟଦ କି ମତେ ନଫରତ କରୁଥିଲା ଯେ କିଏ ଜାନେ, ମତେ ଦେଖିଲେ କି ଏକା ଦୁରିଆ ଦୁରିଆ ପଲଉଥିଲା। ଦେଖ, ବହୁତ ଟ୍ରାଏ କଲି, ବାକି ନାଇଁ ରହେଲା, ପଲେଇ ଗଲା ଏକା। ତ ବାଛୁରୀ ମାନଙ୍କର ସାଙ୍ଗେ ଟିକେ ଟାଇମ୍ ପାସ୍ କରି ସାରିଲା ପରେ ଫେର୍ କେ ମୁଇଁ ମୋର୍ କାମରେ ଲାଗିଗଲି। ଆଉ ଇହାଦେ କାମ କାଣା ଥିଲା ବୋଇଲେ ବାଏଲ୍ ଚଲାବାର କାମ ଥିଲା। ଦେଖ ଭାଇ, ମାନେ ହେତେଲେ ତ ମିସ୍ତ୍ରୀ ଦାଦାରେ ସପୋର୍ଟ କରୁଥିଲେ, ତ ଇହାଦେ ବାକି ମତେ ଏକଲା ଏକଲା ବାଏଲ୍ ଚଲାବାକେ ପଡୁଛେ, ଯେନ୍ଟା କି କାଲକେ ଆମେ ଯେତେବେଳେ ପ୍ଲାଷ୍ଟର କରମୁ, ଇ ମସଲାକେ ନେଇକରି ଏକା ପ୍ଲାଷ୍ଟର କରମୁ। ତ ଇଏ ଏତ୍କି ଥିଲା ଆଜିର ବ୍ଲଗ୍। ଆଉ କାଣା କହେମି ହୋ, ଆଜିର ବ୍ଲଗ୍ ଯଦି ତୁମକୁ ଟିକେ ବି ଭଲ୍ ଲାଗିଥିବ, ତ ପ୍ଲିଜ୍ ଭାଇ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ତୁମର ଭଲ୍ ପାଇବାର ଆଉ ସବୁବେଳେ ଦେବ। ତ କାଲକେ କା ମିଲମା ଆଉ ଗୋଟେ ପ୍ୟାରା ସା ବ୍ଲଗ୍, ତବ ତକ୍ କେ ବାଏ ବାଏ, ଜୟ ସମ୍ବଲପୁରୀ, ଜୟ ମା ସମଲେଇ।